ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଇଭିନିଂ। ଇହାଦେ ବାଜିଗଲାନ 6:30, ଆଉ ଆମେ ଯାଉଛୁଁ ଦୁର୍ଗା ମନ୍ଦିର, ଯେନ୍ଟା କି ନବଦୁର୍ଗା କରାହଉଛେ, ସେ ଜାଗାକେ ଟିକେ ଯାଉଛୁଁ ଦର୍ଶନ କରି। ତ ଫ୍ରେଣ୍ଡସ୍, ଆପଣମାନଙ୍କୁ ବି ନେଇକରି ଯାଉଛେଁ, ଆଉ ଆପଣମାନେ ବି ଦୁର୍ଗା ମାଙ୍କୁ ଦର୍ଶନ କରି ପକାବେ। ତ ଚାଲୁନ୍ ଯିମା ଦୁର୍ଗା ମଣ୍ଡପକେ, ଆଉ କେନ୍ତାରେ ପୂଜା କରାହଉଛେ, କାଣା କାଣା ସବୁ କିଛି ଦେଖାମି ଆପଣମାନଙ୍କୁ। ତ ଏଇଟା କିନି ଆମେ ପଲେଇ ଆସ୍ଲୁନ ଦୁର୍ଗା ମନ୍ଦିର, ଦୁର୍ଗା ମଣ୍ଡପକେ। ଆଉ ଏଇଟା ସାଇଡ୍ ସାଇଡ୍ ପହଞ୍ଚି ନି ସାରବାର୍ ତେଲ୍ ଏଇଟା ଗୁଟେ ସାଇଡ୍ରେ ଗେଟ୍ ଲଗା ହେଇଛେ। ସବୁ ସାଇଡ୍ ମାନକୁ କିନି ଗେଟ୍ ମାନେ ଲଗା ହେଇଛେ, ବହୁତ ସୁନ୍ଦର ଲାଗୁଛେ। ଆଉ ଲିଚୁ ମାନେ ଲଗା ହେଇଛେ ସବୁଆଡ଼େ, ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ। ଆଉ ଦୁର୍ଗା ମଣ୍ଡପ ତ ବହୁତ ବଢ଼ିଆ ଲାଗୁଥିଲା। ଆଉ ଏଇଟା 5 ନମ୍ବର ଦିନ ଥିଲା, 5 ଥିଲା କି 6 ଥିଲା ରେ ବେଟା? 5 ନମ୍ବର ଥିଲା କି 6 ନମ୍ବର ଥିଲା, ନବଦୁର୍ଗା ଯେନ୍ କରାହଉଛେ। ସବୁଦିନ ତ ତାର୍ ମାନେ 9 ଦିନ ପୂଜା କରାହେସି। ତ ଏଇଟା 5 ନମ୍ବର ଦିନେ କିନି ମୁଇଁ ଟିକେ, ହଉଛେ ଯେହେତୁ ପାଖେ, ଆଉ ଦୁରିଆରେ କେନ୍ ଜାଗାରେ ହେଲେ ତ ଯାଇ ନି ପାରୁଁ, ପାଖେ ଯେହେତୁ ହଉଛେ ଟିକେ ମାଙ୍କୁ ଦର୍ଶନ କରି ଆସ୍ମା ଯାଉଁ ବୋଲି ଛୁଆମାନଙ୍କୁ ବି ମୁଇଁ ଏଇଟା ନେଇକରି ଯାଉଛେ। ଆଉ ତାକର୍ କାମ୍ ଥିଲା, ତାମେ କେନ୍କେ ଗୁଟେ ଗଲେ ତ ମତେ କହେଲେ ଛୁଆ ଦୁହି ଛୁଆକେ ନେଇକରି ଯ, ଆଉ ତୁମେ ପୂଜା କରିକରି ଆସ୍ବ ଯ ବୋଲି। ତ ଏଇଟା ଆମେ ଯାଉଛୁଁ ତିନି ମାଇ ପିଲା, ରକି, ବିକି ଆଉ ମୁଇଁ କରି ପୂଜା କରବାର୍କେ। ତ ଚାଲୁନ୍ ଫେର୍ ଆଗ୍କେ ଭିଡ଼ିଓକେ କଣ୍ଟିନ୍ୟୁ କରୁଥାଉନ୍ ଆଉ ଦେଖୁନ୍ କେନ୍ତା ଲାଗୁଛେ ଯେ। ଦୁର୍ଗା ମଣ୍ଡପଟା ବହୁତ ସୁନ୍ଦର, ଦେଖିକରି କିନି ମନଟା ପୁରା ବହୁତ ଖୁସ୍ ଲାଗି ଯାଉଛେ। ତ ସତେ ତାର୍ ମାନେ ଦୁର୍ଗା ମା ଠିଆ ହେଇଛନ୍ ଆମର୍ ସାମ୍ନାରେ ବାଗି ଲାଗୁଛେ। ଦେଖିକରି ବି ଆପଣମାନେ ଜାନିପାରବେ କେତେ ସୁନ୍ଦର ଲାଗୁଛେ। ଆଉ ଦୁର୍ଗା ମଣ୍ଡପଟା ତାର୍ ମାନେ ଯେନ୍ ଡିଜାଇନ୍ କରାହେଇଛେ କିନି ବହୁତ ସୁନ୍ଦର, ଦୁରିଆନୁ ବହୁତ ସୁନ୍ଦର ଦିଶୁଛେ। ତ ହଁ, ଚପଲ ଏଟା। ହେ ନା, ହେ ନା, ହେ ଦେ ତୋରେ। ହଁ, ଦେ ନା, ଖାଲି ଦୀପ ଯାଉଛନ୍। ତମେ ଥିବ ବି। ତମେ ଥିବ। ଆସିଲ ନ? କାଇଁ ସେ? କାଇଁ ତୁମେ ଆଗ କୋଉଠି କହ? ତମର ସାଙ୍ଗେ ଗୋଟେ ଫଟୋ ଘିଚି ଆଉ ହେଟା ଶୋଇ ଫଟୋ। ଆଉ ଗୋଟେ ମନ୍ଦିର ଫଟୋ। ଦୁରିଆନୁ ଦେଖା ତ। ହଁ, ଦିଶୁ ଲାଇଟ୍। କେନ୍ଦ୍ର ଗୋଟେ ଖୋଜିଲେ। ସେ ଟିକେ ଚାଲ। ହେଲା, ପଇସା ପଇସା। ସେଠି ବୋଧେ ଖୁନ୍ କହୁଛି ରେ। ଯାହା ବି ଅଛି, ପଇସା ଦେଲ? ମୁଁ ଯାହା ମିଥ୍ୟା ଜଗତରେ ଜଗନ୍ନାଥଙ୍କୁ ଚିହ୍ନି ପାରିଥିଲେ ପ୍ରକୃତରେ ବ୍ରହ୍ମ କିଏ ସେ ଆଉ ମିଥ୍ୟା କିଏ ସେ? ପ୍ରିୟ ଭକ୍ତ ବନ୍ଧୁ, ସ୍ୱତନ୍ତ୍ର ଗୌରାଙ୍ଗ ଶ୍ରୀ ନିତ୍ୟାନନ୍ଦ, ଲାଭ କରିଛନ୍ତି ପରମାନନ୍ଦ। ଜଗନ୍ନାଥଙ୍କ ନାମ ପ୍ରେମେ, ଜଗନ୍ନାଥଙ୍କ ନାମ ପ୍ରେମେ ପଡ଼ି ବିଷ୍ଣୁ ମାୟାରେ ସେ ରୁହନ୍ତି। କେନ୍ତା ଦିଶୁଛି ଦେଖ। ମମ୍ମି, କେନ୍ତା ଦିଶୁଛି ଦେଖ। ବୋତଲ ବୋତଲ। ଆଉ ଏଇଟା ତାର୍ ପରେ ଫିର୍ ଫେନ୍ସି ଦୁକାନ୍କେ ଟିକେ ଆସିଛୁଁ। ଆଉ ମୋର୍ କାଣା କାଣା ହେନ୍ତା ନେବାର୍ ଥିଲା, ତ ସେଥିର୍ଲାଗି ଟିକେ, ପାଖେ ନଥିଲା ଫେନ୍ସି ଦୁକାନ୍ ତ ଘିନି, ସେ ବାଟୁ ଆସ୍ଲୁ ବେଲେ ଯୋଉ ଟିକେ ଘିନି ଆନ୍ମା କାଣା କାଣା ବୋଇଲେ। ଆଉ ଛୁଆମାନଙ୍କୁ ଏଇଟା ତିନି ମାଇ ପିଲା ଫିର୍ ଆସିଛୁଁ ଆମେ ଦୁକାନ୍କେ। ଆଉ କାଣା କାଣା ଫିର୍ ଘିନି କରି ନେମି, ଯେନ୍ ଯେନ୍ଟା ଦରକାର୍ ହେନ୍ତେ ତ, ଯେନ୍ଟା ଦରକାର୍ ତାର୍ ମାନେ ସେଟା ହିଁ ନଉଛେଁ। ମୋର୍ ନ ତ ଘରେ ଇ ଜିନିଷ୍ ମାନେ ଅଛେ, ଇଟା କ୍ଲିପ୍ ମାନେ ଦେଖୁଥିଲି, କ୍ଲଚର୍ ମାନେ। କ୍ଲଚର୍ ତ ମୋର୍ ଏତେ ଭାଙ୍ଗୁଛେ ଯେ ନି କହନ। ମୁଇଁ ଯେନ୍ଟା ବି ଖୁଚି ଦେଇଥିମି ଆଉ ଶୁଇଦେଲି କି ଭାଙ୍ଗି ଯାଏସି। ତ ଏଇଟା ମତେ ଫେର୍ ଦରକାର୍ ପଡ଼ଲା କ୍ଲଚର୍, କ୍ରିମ୍, ଆଉ କାଣା କାଣା ମାନେ ହେନ୍ତା। ତ ଏଇଟା ଘିନବାର୍କେ ଟିକେ ଆସିଛୁଁ। ଆଉ ଚପଲ୍ ଷ୍ଟାଣ୍ଡ ବି ନେବାର୍ ଥିଲା, ବାକି କିନି ନି ପାଇଲୁ, ଯେନ୍ତାଟା ବୋଲୁଥିଲି ସେନ୍ତାଟା ନି ପାଇଲି ବେଲେ କିନି ଫେର୍ ଏଇଟା ଭଲ୍ ଭଲ୍ଟା ମାନେ ଦେଖଉଥିଲେ, ବହୁତ ବଢ଼ିଆ ଡିଜାଇନ୍ ମାନେ ବି ଥିଲା। ବାକି ମତେ ଯେନ୍ଟା ତାର୍ ମାନେ ଭଲ୍ ଲାଗଲା ସେଟା ହିଁ ଆନିକରି ଆସ୍ଲି। ତାର୍ପରେ କିନି ଇଟା ଘରକେ ଆସ୍ଲୁ ଆଉ ବାବୁ ଇଟା ରାନ୍ଧୁଛେ ଅଣ୍ଡା ଭାଜ୍ମି ବାଲା। ଆଉ କାଣା ଖାଇବ ବୋଲେ ରୁଟି ତ ମୁଇଁ କିଛି ବି ନି କରିଥେଁ, ଅଟା ଉଟି ଚିଟକି କରି ନେଇଯାଇ ବେଲେ ଭାତ୍ ଆଉ ଅଣ୍ଡା କରିଦିଅ ବୋଇଲେ। ତ ଇଟା ବାବୁକେ କହିଲି, ତୁଇ ଅଣ୍ଡା ବନା ଆଉ ମୁଇଁ ଭାତ୍ ରାନ୍ଧିଦେମି ବୋଲି। ଆଉ ମୋର୍ ଲାଗି ଅଟା ଚିଟକିଛେଁ ମୁଇଁ ରୁଟି କରବାର୍କେ। ମତେ ତ ଭାତ୍ ଖାଇବାର୍କେ ଇଚ୍ଛା ହିଁ ନି ଲାଗ୍ବାର୍। ତ ମୁଇଁ ସବୁଦିନ ଏନ୍ତେ ରୁଟି ଖାଉଛେଁ। ଆଉ ଇଟା ବାବୁ ଅଣ୍ଡା ଭଜିଆକେ ତରକାରୀ ବନାବା। ତ ଇଟା ରକି ଇଟା ଅଣ୍ଡା ଭାଜୁଛେ। ଆଉ ତାର୍ପରେ ବତେଇ ବୋଲୁଥିସି ନ କେନ୍ତା କର୍ମି, କେନ୍ତା କର୍ମି ବୋଲି, ସେ ବିଲକୁଲ୍ ବି ନି ଜାନେ। ବାକି ତାହାକେ ଶିଖଉଛେଁ ମୁଇଁ, ଯେନ୍ତା କଲେ ବି ଟିକେ ଜାନିଥିବାର୍ କଥା ସବୁ ଜିନିଷ୍। ତ ଏଇଟା ତାହାକେ ବତଉଥିଲି, ଏନ୍ତା କରି ଭାଜ୍, ଏନ୍ତା ସେନ୍ତା ସବୁ କିଛି। କମ୍ ଅଣ୍ଡା ହେଲା ଯେ ଇଟା ଫିର୍ ଆଲୁ ମିଶୁଛେ। ବିକି ପୁରା ଛୋଟ ଜିନିଆ ଏ। ପୁରାପୁରି ଅହଁକିରିଆ ଛୁଆଟି। ତମେ ବଡ଼ ଅହଁକିରିଆ। ଦେଖ ନା। ଏଇଟା ତିନିଟା ଅଣ୍ଡା ସରିଗଲା ବେଲେ କିନି, ତିନିଟା ଅଣ୍ଡା ଥିଲା। ତ ଏଇଟା ମୁଇଁ ତିନିଟା ଅଣ୍ଡାକେ, ରକି ବନଉଥିଲା ବେଲେ ମୁଇଁ ସେଟା ଅଣ୍ଡାକେ ଫଟେଇ ଦେଲି। ତ ସେ ରୁଷଲା ଆଉ ଏଇଟା ଫେର୍ ଆମେ ଆଲୁ ମିଶାମି, ମୋରଟା ଜହ ହେବା ବୋଲିକିରି ଏଇଟା କରିଛେ। ଆଉ କେନ୍ତା? ଘି ଦିନ ବନଉଛନ୍। ଦେଖ ବୋଲେ ଦେଖ, ଘି ଦିନ ବନଉଛନ୍ ମୋର୍ ମମି। ବେଲ୍ ଗଛ ଉପରେ ପେନ୍ ଝରୁଛି। ଏଟା ଗୋଟେ ଚମତ୍କାର। ବନ୍ଦ କରି ସ୍ଲୋ ଟିକେ ଦେଖ। ପଇସା ପଡ଼ିଗଲା ହାତରେ। ପୁରା ଆଙ୍ଗୁଠ ପୁରା ଜଲିଗଲା। ପୁରା ଆଙ୍ଗୁଠ ଜଲିଗଲା। ସିଝିଗଲା। ସେ ମଝିରେ ଆଙ୍ଗୁଠ ପୁରା କେନ୍ତା ହେଇଯାଇଛି। ସେ ମଝିରେ ଆଙ୍ଗୁଠ ପୁରା କେନ୍ତା ହେଇଯାଇଛି। ଦେଖ ଗୋ। ପୁରା ଲାଲ ବଲ ବଲ ଦେଖ ନା, ସିଝିଗଲା ହେଇଯାଇଛି ପୁରା। ପୁଡ଼ିଗଲା ମୋର୍ ହାତ ପୁରା। ତିନିଟା ଆଙ୍ଗୁଠି, ଚାରିଟା ଆଙ୍ଗୁଠି, ଇ ଚିନି ଆଙ୍ଗୁଠି କେତେ ଜଣା ଯିବା, ଇ ତିନି ଚାରିଟା ହିଁ ପୁରା, ଇଟା ତ ପୁରା ଯେନ୍ତା ସେ ପ୍ଲେଟ୍‌ର ଇଟା ଅଛେ, ଧଡ଼ି ଅଛେ, ପୁରା ହେନ୍ତା ପୁଡ଼ଲା। ଦେଖ। ଲାଲ ଗୋଲ ଗୋଲ ହେଇଗଲାନି ଦେଖବା। ଦେଖୁନ୍, ଇଟା ଗାଁ ଯିବାର୍ ଲାଗି ପ୍ୟାକିଂ ଚାଲିଛେ। ଆଉ ସେ ତ କେତେବେଲୁ, କେତେବେଲେ ଯିମି, କେତେବେଲେ ଯିମି କରୁଛେ। ଆଉ ଛୋଟ୍ ଥିଲେ ସତେ ମାମୁଁ ଘରକେ ବହୁତ ଉତ୍ସାହ ଲାଗ୍ସି ଯିବାର୍କେ। କେନ୍ତା କରି ଦଶହରା ଛୁଟି ହେତା ବେଲେ କେନ୍ତା କରି ଯାଏତି ବାଇ ଲାଗୁଥିସି। ତ ଏଇଟା ତାରଟା ଭରୁଛେ, ଆଉ ଏଥିରେ ମୋରଟା ଭରା ହେଇ ସାରିଲାନ। ପ୍ୟାକିଂ ହେଇଗଲା ଆମର୍ ବ୍ୟାଗ୍। ଆଉ ରକିଟା ଫେର୍ ନି ଭରବାର୍ କେନ୍? ଏ ରକି, ତୋରଟା ତୁଇ ଭରବୁ। କି ଜାନିଛି? ସକାଳୁ ଅଛେ ତାହେଲେ ଗୋ। ହଁ, ଅଛେ ଯେ, ବାକି କାମ ସକାଲେ ନାଇଁ ନ ଆଉ? ଘରେ କେତେ କାମ ଅଛି। କେତେ ଟାଇମ୍ ଲାଗବା ସେଟା? ହଁ। ଏନ୍ତା ଲାଗ୍ବା ବୋଲି ଫେର୍ ବେଲ୍ ହେବା। ତାଙ୍କୁ ସବୁକେ ଭରି ଦେଇଛେ। ଗଲା 2 ବଜେ ଟାଇମ୍। 3 ବଜେ ଆଡ଼େ ଯିମା ଆଉ। ହଁ, ଯେନ୍ଟା ନଉଛନ୍ତି। 3 ବଜେ? ହଁ। 3 ବଜେ ଯିବୁ ଯେ ସେଟା କେଁ ହେଲା? କେନ୍ଟା ପିନ୍ଧମି, ଏଇଟା ପିନ୍ଧମି? ଯେନ୍ଟା ପିନ୍ଧବୁ ବାହାରେ ରଖିଥା, ଆଉ ବାକିଟା ସବୁ ଭର। କି ହାଫ୍ ଜିନ୍ସ ପିନ୍ଧମି? ଦୁଇଟା ବ୍ୟାଗ୍ ଇଟା ପ୍ୟାକିଂ କରାହଉଛେ, ବାକିଟା ଫେର୍ ବହୁତଟେ ହେବା ତେନ୍। ରକିଟା ଅଛେ, ତାର୍ ବାପାରଟା ଅଛେ, ତାର୍ ବାପାଟା ହେନ୍ତେ ଖଣ୍ଡେ ଅଧେ ନେମୁ। ସେ ତ ନି ରହନ୍, ଦିନେ ରହେବେ ଆଉ ପଲେଇ ଆସବେ। ଆଉ ଇହାଦେ ପୁରା କେତେ ବାଜିଲା ବେଟା? 10 ବାଜବା। ତ ଫ୍ରେଣ୍ଡସ୍, ଆଜିର୍ ଭିଡିଓକେ ଇନୁ ହିଁ ଏଣ୍ଡ କର୍ମା। ଆଉ ଆଜିର୍ ଭିଡିଓଟା ଭଲ୍ ଲାଗିଥିବା ବୋଲି ଆଶା କରୁଛେଁ। ଯଦି ଭଲ୍ ଲାଗଲା, ଲାଇକ୍‌ଟେ କରିଦେବେ, ଆଉ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ନିକେ ସେୟାର କରିବେ, ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ତ ଫିର୍ ଦେଖା ହେମା ଗୁଟେ ନେକ୍ସଟ ଭିଡିଓରେ। ସେତ୍କି ବେଲ୍ ତକ୍ ରହେଲି, ନମସ୍କାର, ଆଉ ସମସ୍ତଙ୍କୁ ଗୁଡ୍ ନାଇଟ୍।